ହାଏ ଫ୍ରେଣ୍ଡସ୍, ଜୟ ମା ସମଲେଇ। ଆଉ ଆପଣମାନେ ଭଲସେ ଥିବେ, ମୁଇଁ ବି ଭଲସେ ଅଛେଁ। ଆଉ ହେନ୍ତା ଭଲସେ ଥାଉନ୍। ଆର୍ ମୋର୍ ୟୁଟ୍ୟୁବ୍ ଆଡ଼ୁ ଆପଣମାନଙ୍କୁ ଅନେକ ଅନେକ ଧନ୍ୟବାଦ, ନମସ୍କାର। ଆଉ ଆମେ ଇଟା ଆସିଛୁଁ ଆମର୍ ଗାଁ ପାଖର୍ ଜୁର୍କେ କଙ୍କଡ଼ା ଧରି। ଆଉ ମୁଇଁ ଦେଖଉଛେଁ ଆଗ୍କେ ଆଗ୍କେ ଯେ କଙ୍କଡ଼ା କେନ୍ତା ଧରସନ୍ କେନ୍ତା କରି। ଆଉ ହେ ବାବରେ ମୋର୍ ଭିଡ଼ିଓ ବି ହେନ୍ତା ଅଛେ, କେନ୍ତା ଧରଲେ ନାଇଁ ପୁରା ଭଲ୍ ହେବା। ଆଉ ହେ ହିସାବେ ମୁଇଁ ଇଟା ମୋର୍ ଭିଡ଼ିଓ ଅଛେ। ଦା ଗୁଟେ ଗଲେନ ଆଗ୍କେ ଆଗ୍କେ। ଆଉ ମୋର୍ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍, ସବସ୍କ୍ରାଇବ୍ କରୁନ୍, ଲାଇକ୍ ଦଉନ୍। ମୁଇଁ ଏନ୍ତା ଆପଣମାନଙ୍କୁ ଏନ୍ତା ଆଦିବାସୀମାନଙ୍କର ଭିଡ଼ିଓ, ଯେନ୍ତା କି ଆମର୍ ଏନ୍ତା ଦେଶୀ ଭିଡ଼ିଓ ମାନେ, ମୁଇଁ ଏନ୍ତା ନୂଆ ନୂଆ ଭିଡ଼ିଓ ମାନେ ମୁଇଁ ଦେଖାମି ଏନ୍ତା ମୁଇଁ। ଏଟା ଆମର୍ ଗାଁ ନାଲ୍ ଅଛେ ଏଟା, ଆଉ ଆମେ ବାହାରିଛୁଁ। ମୁଇଁ ଗୁଟେ ବେଗ୍ ଧରିଛେଁ ଆଦେ, ତ କମ୍ ବେଶୀ କରି ଅଧା ବେଗ୍ ବାଗି ହେଇଯିବାର୍ ଲେଖାନ୍ ଲାଗୁଛେ ମତେ। ଆଉ ଏଟା ଆମେ ଧରବା ଷ୍ଟାର୍ଟ ହେଇଗଲାନ। ମୁଇଁ ଦେଖଉଛେଁ ଆଗ୍କେ ଆଗ୍କେ ମୋର୍ ଭିଡ଼ିଓ ନୁ ଯେ ଜୁରର୍ କଙ୍କଡ଼ା କେନ୍ତା ଧରାହେସି ଆର୍ କେନ୍ତା କି ଧରଲେ ନାଇଁ ଚାବେ, ମୁଇଁ ହେ ଭିଡ଼ିଓ ମାନେ ମୁଇଁ ଦେଖଉଛେଁ। ଆସୁନ୍, ଭିଡ଼ିଓକେ ଆଗ୍କେ ନେମା। କଙ୍କଡ଼ା ଗୁଟେ ଆରେ ହଁ, କେତେଟା ହେଲା? ଧର ତ ଧର। ହେ ତୁଇ ଧର, ଚାବବା ଗଲେ। ବେଗ୍ ଦେଇଦେମା କେଁ? ହଁ। ଆଉ ଆମେ ବେଗ୍ ବାଟେ ଭରଲୁ, ହେଲାନ 5-7 ପଟ। ଆଉ ଦା ଆମର୍ ଧରୁଛନ୍। ଓଃ। ଛାଡ଼ ନାଇଁ, ଛାଡ଼ ନାଇଁ, ଧରିଥା ନା ପୁରା। ଚାଲ, ଚାଲ। ଗୁନ୍ଦାଲ ପାଏନ୍ ଯଦି ଥିବା ବେଲେ କଙ୍କଡ଼ାଟା ନାଇଁ ଦିଶେ। ଆଉ ପାଏନ୍ ଯଦି ସଫା ଥିବା ବେଲେ ଭଲ୍ ଦିଶସି ଇଟା। ଆଉ ଧରଲା ବେଲେ ତାର୍ ଉପର୍ ଆଡ଼ୁ ଧରବେ, ଯେନ୍ତା କି ତାର୍ ଦାର୍ ବାଟେ ଏନ୍ତା ଚାବି ନାଇଁ ପାରବା, ହେଇ ହିସାବେ ମାନେ ଧରା ହେସି। ଏଇଟା ପକ୍କା ଥିବ ବୋଇତି ପ୍ରଥମେ। କଙ୍କଡ଼ା ଯଦି ଧରି ଯିମା ଆମେ, ଯଦି ଉପର୍ ଆଡ଼ୁ ଯଦି ତଲକେ ଯଦି ଆମେ ଆଏମା ବେଲେ ପାଏନ୍ଟା ଗୁନ୍ଦାଲ ହେଇଯିବା, ଆରୁ କଙ୍କଡ଼ାକେ ଧରି ନାଇଁ ହୁଏ। ଆଉ ତଲ୍ ଆଡ଼ୁ ଯଦି ଆମେ ଉପର୍କେ ଯିମା ବେଲେ ଯେତେ ଗୁନ୍ଦାଲ ପାଏନ୍ ହେଇଥିବା ସବୁ ତଲକେ ଓହଲି ଯିବା, ଆଉ କଙ୍କଡ଼ାକେ ଦେଖବାର୍ ଲାଗି ସହଜ୍ ହେସି। ହେନ୍ତା ଆମେ ତଲ୍ ଆଡ଼ୁ ଗୁଟେ ଯାଉଛୁଁ ଏଟା ଉପର୍କେ ଧରି ଧରି କରି। ଆଉ ଇହାଦେ କଙ୍କଡ଼ା ଝୋଲ୍ ଗୁଟେ ତାର୍ ଟେଷ୍ଟ ଗୁଟେ ଅଲଗା ଅଛେ। ଏଟା ତ ଆମର୍ ଦେଶୀ କଙ୍କଡ଼ା ଏ। ତାର୍ ଯଦି ଖାଏମା ଆମେ ଠିକ୍ ହିସାବେ ବେଲେ ତାର୍ ଆଉ ଇନୁ ପଥର୍ ମାନେ ଅଛେ ବଡ଼ ବଡ଼ଟା, ତ ପଥର୍ ତଲେ ଥିବାର୍ ଲାଗୁଛେ ହେନ୍ତା। ଆଉ ଇ ନାଲଟା ଆମର୍ ଗାଁ ପାଖନ ହିଁ ପୁରା ଅଛେ ଏଇଟା। ଆଗେ ଆମର୍ କୁମନା ଘାଟ ବି ଅଛେ, ଆମେ ହେନ କୁମନା ବି ବସାସୁଁ ହେନୁ। ଆଉ ଏ ନାଲ ଅଛେ, ଏଇଟା ବି ହେନ୍ତା ବଡ଼ ନାଲ ଗୁଟେ ଅଛେ ଏଇଟା। ହାଏ ଫ୍ରେଣ୍ଡସ୍, ଆଉ ଏଇଟା ଆମେ ଧରି ଧରି ଆଗକେ ଆଗକେ ଆଇଲୁନ। ଆଜ୍ ଆମେ ପୁରା 7-8 ପଟ ବାଗି ଧରିଛୁ, ମୁଇଁ ପଛକା ଦେଖଉଛେ ମୁଇଁ ହେତାକେ। ଆଉ ଏଟା ସବୁ ଧରା ଚାଲିଛେ, ଯେନ୍ ଝଲପ ଝଲପ ଲେଖାନ୍ ଥିସି, ଏଟା ଚେର୍ ମାନେ ହେନୁ ହିଁ ପୁରା ଲୁକସନ୍ କଙ୍କଡ଼ା। ଆଉ ଏଇଟା ଗୋଟେ ହେନ୍ତା ଗୋଟେ ଜାଗା ଅଛେ, ଏଇଟା ବଡ଼ଟେ ଖୁଣ୍ଟା ଅଛେ ନାଲ୍ ନୁ। ଆଉ ଗୋଟେ ବଡ଼ ପଥରଟେ ହେଲାନ ଏଇଠି। ଆଉ ଯେନ ମାନେ ହେନ୍ତା ବଡ଼ ଇଏ ଏଛେନକା ବର୍ଷା ଲାଗି ଯେନୁ ହେନ୍ତା ମାନେ ଇ ଏନ୍ତା ପଥର ତଲ୍ କି କେନ୍ସି ଦୋଲ୍, କେନ୍ ଚେର୍ ଯଦି ଲମ୍ବିଥିବା ଝର ବେଲେ ହେନୁ ହିଁ ଇହାଦେକା ଲୁକସନ୍ ସବୁ। ଆଉ ଶୀତ ମାସ୍ ହେଲେ ଯାଇକରି ପୁରା ବାହାରସନ୍। ହେନ୍ତା ମୁଇଁ ଦେଖଉଛେଁ ଏଇଟା। ପାର୍ବତୀ ବୋଲନ୍ତି, ଶିବା ଦଣ୍ଡ ଯାତ୍ରା ଭେ ବାବା। କେନ୍ ଏମିତି କଙ୍କରା ସେ ଅଛେ ନି କିନି ପିଲା। କେତେ ପୁରୀ ଭଲକାବାର ଅଛି, କନିଆ ଆଜି ଛାଡ଼େନି। ସୁଠା କଙ୍କଡ଼ାଟେ ଅଛି ହୋ। ଜୁନ୍ହା କଙ୍କଡ଼ା ତ ଭଲ୍ ବୋ, କଲାଟା ଯେନ୍। ହଁ, ହେ କଲା ବାଲା ତ ଇଟା। ହେନ୍ତାଟା ଝୋଲ୍ ଖାଇବୁ ତ ହେଲାନ ରେ। ତୁଇ ଠିକ୍ ପଥରକେ ଟିକେ ଘିଚି ପାରବୁ କାଁ? ମତେ ଡର୍ ଲାଗ୍ସି ବୋ। ହେ ପାନି ଭିତରେ ଥିଲେ ଚୁହ୍ଲା ଟିକେ ଡର୍ ଲାଗ୍ସି। ଆରେ ପଥର ଉତରା ହେଲେ ଧରି ହେଇଯିବ। ଦେଖ, ଛାଡ଼୍ ନାଇଁ ପୁରା। ଗୋଡ଼ ଦାର୍କେ ଧରେ ତ ପୁରା ଘିଚି ଆନବୁ ସିଧା ହବ। କି କୁଡ଼ୁମା ଟିକେ, ଆର୍ ଟିକେ କହ। ସଜିଆ ଭିତରେ ଢୁକିଗଲା ପୁରା, ପୁରା ପଥର ଚେପକି ଢୁକିଗଲା, ନାଇଁ ହୁଏ ଏଟା। ପଥରକେ ଭରକାରେ ଯାଇକରି। ହଉଛେ କି ନାଇଁ, ଆଗକେ ଯିମା। ହେବା, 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 କାଇଁ ଚିନ୍ତା କରବା। ହଉ ବେଲେ କେନା କେନ୍? ଦେଖୁଛୁ ଫେର୍। ଆଉ ସାଂସୁର କରି ନା ଧରମା ବୋଲେ ହେବା? ଆଉ ଖାଲି ବଡ଼ଟା ଖାଲି ଧରଲେ ହେବା କେଁ? ଇଆଡ଼େ, ଇଆଡ଼େ ଦେଖା କରବୁ, ଏଇ ପକୋଇ। ଏଇ। ଦେଖ ରେ, ହେବା ବାହାରବେ। ତୋର ଛତା ପତା କି ଅଲଗା ହାରେ। ଇ ହିସାବେ ଧରା ଆଏସି ହେନ୍ତା କଙ୍କଡ଼ା। କେନ ଛୋଟ୍ଟା ଥିବା, କେନ ବଡ଼ଟା ଥିବା, ହେନ୍ତା ପୁରା ସେଇଟା। ଆଉ ଏଟା ଚାଲିଛେ ଏଟା। କଙ୍କଡ଼ା ସେଟା ଦୋଲ୍ ନୁହେଁ ଧରନ୍ତି। ଦୋଲ୍ ଧଇଲେ ତ ଗାଁ ଫାଟି ଯିବ।